ଜୟ ମା ସମଲେଇ, ଜୟ କୋଶଲ। ମୁଇଁ ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ମାମାର ୟୁଟ୍ୟୁବ୍ ଚ୍ୟାନେଲ୍ ମୋର୍ ମାର ରନ୍ଧାଶାଲକେ। ଆସୁନ୍ ଏବେ ଦେଖମା କେନ୍ତା ରାନ୍ଧସନ୍ ସୁନସୁନିଆ ଶାଗ୍ ଆମର୍ ପଶ୍ଚିମ ଓଡ଼ିଶା ଷ୍ଟାଇଲରେ। ଇ ସୁନସୁନିଆ ଶାଗ୍‌କେ ଅଧା ଲୋକ୍ ଚାରପତ୍ରିଆ ଶାଗ୍ ବି କହେସନ୍। ଇ ଶାଗ୍ ବାରମାସି ହେସି, ଡୁଲିନ ବି ହେସି ଆର୍ ବନ୍ଧେ ବି ହେସି। ଲୋକ୍ ଡୁଲିକେ ଗଲେ ଆଏଲା ବେଲେ ତୁଲି କରି ଆନସନ୍। ପହେଲା ଏବେ ଗୁଟେ ଛୋଟ୍ ଚାମଚ ସୁର୍ଷୋ ଦେଇଦେମା। ଆଉ ଗରମ ତେଲ୍ ନ ଛଅ ସାତଟା ବରିକେ ଚୁରି କରି ଦେଇଦେମା ଭାଜବାର୍ ଲାଗି। ଆଉ 2 ମିନିଟ୍ ବରି ଭାଜି ହେଇସାରଲା ଉତାରୁ ତାକେ ମୋର୍ ମାମା ଗୁଟେ ଗିନାଥି ରଖିଦେଲେ। ଫେର୍ ଥରେ କଢ଼େଇ ଗରମ କରି କରି 4 ଚାମଚ ତେଲ୍ ଦେଇଦେମା ଶାଗ୍ ରାନ୍ଧବାର୍ ଲାଗି। ଆସୁନ୍ ଦେଖମା ଏବେ ମୋର୍ ମାମା କାଣା କାଣା ଦେବେ ଶାଗ୍ ରାନ୍ଧବାର୍ ଲାଗି। ଗୁଟେ ଚାମଚ ସୁର୍ଷୋ ଦେଇଦେଲେ। ଯେନ୍ ଦୁଇ ତିନିଟା ଲେସୁନ୍ ଛୋଟ୍ ଛୋଟ୍ କରି କାଟିଥିଲେ, ସେଟାକେ ଏବେ ଦେଇଦେଲେ। ଏବେ ଦୁଇ ତିନିଟା ଶୁଖା ମିର୍ଚା ଭାଙ୍ଗି କରି ଦେଇଦେଲେ, ଟିକେ ଟିକେ ଭାଜିଦେମା। ଆର୍ ଏବେ ସୁନସୁନିଆ ଶାଗ୍ କଢ଼େଇଥି ଦେଇଦେମା। ଆପଣମାନେ ଯଦି ବାହାରେ ରହୁଛନ୍, ଜବ୍ ଲାଗି ହଉ କି ପାଠ୍ ପଢ଼ା ଲାଗି ହଉ, ମୁଇଁ ଜାନିଛେଁ ଆପଣମାନେ ଜରୁର୍ ଏନ୍ତା ନିଜର୍ ମା'ର୍ ହାତ କି ନିଜର୍ ମାମାର୍ ହାତର୍ ରନ୍ଧା ଖାନା ଖାଇବାର୍‌କେ ନିଶ୍ଚୟ ମିସ୍ କରୁଥିବେ। ଏବେ ଶାଗ୍‌କେ ଆମେ 2-3 ମିନିଟ୍ ତକ୍ ଘାଣ୍ଟମା ଭଲସେ। ମୋର୍ ମାମା ଯେନ୍ ମାଖନ୍ ସିଝେଇଥିଲେ, ଏବେ ତାକେ ଶାଗ୍ ଉପରେ ଦେଇ ଦଉଛନ୍ ସବୁକେ। ଯେନ୍ ବରି ଭାଜି କରି ରଖିଥିଲେ, ସେଟାକେ ବି ଏବେ ମିଶେଇ ଦଉଛନ୍। ଏବେ ସବୁକେ 4-5 ମିନିଟ୍ ତକ୍ ଘାଟମା ଭଲସେ, ଯେନ୍ତା ପୁଡ଼ି ନାଇଁ ଯିବା। ଏବେ 1 ଚାମଚ ନୁନ୍ ଦେଇଦେଲେ। ଆପଣମାନେ ବି ନିଜର ଘରେ ମୋର୍ ମାମାର ଇ ରେସିପିକେ ଜରୁର ଟ୍ରାଏ କରବେ। ଆଉ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି, ମିଠା ଲାଗ୍ସି ଇ ସୁନସୁନିଆ ଶାଗ୍। ଏବେ ଆମର୍ ସୁନସୁନିଆ ଶାଗ୍ ପୁରା ଗରମା ଗରମ ରେଡ଼ି ହେଇଯାଇଛେ ଖାଇବାର୍ ଲାଗି। ଦେଖୁନ୍ କେତେ ସୁନ୍ଦର ହେଇଛେ ସୁନସୁନିଆ ଶାଗ୍। ଏବେ ମୋର୍ ମାମା ଏଟାକେ ଟେଷ୍ଟ କରିକିନା ବତାବେ। ଲାଇକ୍, ସବସ୍କ୍ରାଇବ୍ ଜରୁର କରବେ।